ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଜର ବ୍ଲଗ୍ ହଉଛେ ବାମଡ଼ା ଯିମା ବୁଲବାର୍ ଲାଗି ଯତ୍ରା ଦେଖି। ଭଲ୍ ଲାଗ୍ବା ତମକେ ବି, ବୁଲମା ଚଲ। ଆଉ ଏଖେନ୍ ଫିଲହାଲ ଗାଧି ବୁଡ଼ିକେ ରେଡି ହେଇଯାଇଛେ, ଆଗକେ ଦେଖମା ଚଲ କାଣା ହଉଛେ। ରେଡି ହେଲା ବାଦ ବ୍ରେକ୍ ନଉଛେ, ବାଏ। ଫାଇନାଲି ଗାଇସ୍, ବାହାରି ଗଲୁ, ଦେଖି ପାରୁଥିବ ଫ୍ୟାମିଲି ଇଟା। ଏଖେନ୍ ଯାଉଛୁ ଆମେ ଇଟା। ହସୁଛନ୍ ପୁରା। ଚାଲ, ମଜା ଲାଗ୍ବା, ବୁଲମା। ଦେଖୁଛ, ମୋର୍ ବୋହୂ ଆଉଛ। ବ୍ଲଗ୍ ବନେଇ ବନେଇ ବିଚରା ଥକି ଗଲା। ଏଟା ଭାଇ, ରାସ୍ତା ଯାଉଛୁ, ନି ଦେଖି କାଁ କରବ, ନୂଆ ନୂଆ ଆଇଛେ। ବତାଲେ। ଚଲ, ଯତ୍ରା ନେ ଭେଟ ହେମା। ଫାଇନାଲି ଗାଇସ୍, ମେଲା ପହଞ୍ଚି ଗଲୁ, ଦେଖି ପାରୁଥିବ। ଏଟା ବ୍ୟାଗ୍ ଗୁଟେ ଘିନଲେ ଫେର୍। ନନୀ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ବୋର୍ ବି ଲାଗୁଛେ। ଏ ଦେଖୁଥିବ, ଇଆଡ଼େ ପୁରା ଡଲ୍ ମାନେ ମଡ଼ା ହେଇଛେ। ଇଆଡ଼େ ଗୁପଚୁପ୍ ଫୁଚୁପ୍ ଖାଇବ କାହିଁ ନାଇଁ। ନି ଦେଖବାର୍ ନୁ ଜନା ପଡୁଛେ, ଭଲ୍ ନି ଲାଗେ। ଏ ଗାଇସ୍, ଦେଖୁଥିବ, ରଡତରା ଥି ମଡ଼ିଛେ, ମିଠା ମୁଠି ସବୁ ଅଛେ। ଇଆଡ଼େ ଚେନ୍ ଚୁନ୍। ଗାଇସ୍, ଦେଖୁଥିବ। ଗାଇସ୍, ମତେ ବି ଦେଖ, ଇଆଡ଼େ ଯାଉଛୁ ଚାଲି ଚାଲି ଗାଇସ୍। ହଁ, ଯାଉଛୁ ଇଆଡ଼େ, ଦେଖି ପାରୁଥିବ। କାଇଁ ଦାଦା, କେନ୍ତା? ଦେଖୁଛ, ଆମର ସବସ୍କ୍ରାଇବର ଗୁରା ବି ଅଛନ୍। ଗାଇସ୍, ଦେଖୁଥିବ, ଟେଟୁ ଫେଟୁ ବନାବ ହେଲେ। ଚଲୋ ଗାଇସ୍, ଆଗକେ। ଗାଇସ୍, ଚଷମା ପଚରାମା। ପଛେ। ଏଖେନ୍ ନି। ଯୋଡ଼ା 150, ଯୋଡ଼ା 150, ଯୋଡ଼ା 150। ଯୋଡ଼ା 150। ଫାଇନାଲି ଗାଇସ୍, ମନ୍ଦିର ପଲେଇ ଆସିଲୁ, ଦେଖୁଥିବ। ଫାଇନାଲି ଗାଇସ୍, ଦେଖ, ମନ୍ଦିର ଭିତରୁ ପଲେଇ ଆଇଲୁ, ବୁଲୁଛୁ ଏଖେନ୍ ଇଟା। ପୁରା ବଢ଼ିଆ ଜାଗା ହେ, ଶାନ୍ତିପୂର୍ଣ୍ଣ ଜାଗା ହେ, ପୁରା ମସ୍ତ ଲାଗୁଛେ। ଦେଖି ପାରୁଛ। ଠିକ୍ ଗାଇସ୍, ଆଗକେ ଦେଖମା, ବଢ଼ିଆ ବଢ଼ିଆ ଜାଗା ହେ, ମସ୍ତ ଲାଗୁଛେ ପୁରା। ଦେଖୁଛ, ଟୁକେ ଫଟୋ ଫଟୋ ଇଆଡ଼େ ଦେଖି ପାରୁଥିବ, ଇଆଡ଼େ ମସ୍ତ ଲାଗୁଛେ ଆରାମସେ। ଠିକ୍ ଅଛେ ଗାଇସ୍, ଆଗକେ ଦେଖମା, ବାଏ। ଦେଖ ଗାଇସ୍, ବୁଲି ଚାଲିକିରି ଡବା ଘିନଛୁ ଇଟା। ଆଉ ଲେଙ୍କି ଟିକେ ବୁଲମା ଚଲ। ବଢ଼ିଆ ଏଟା ମେନ୍ ରୋଡ ଭାଇ, ଦେଖିକିରି ପାର୍ ହମା ଗାଇସ୍। ଦେଖୁଛ, ତାଜ ବସ୍ ବୁସା ସବୁ ଯାଉଛେ, ତାଜ ବସ୍, ତାଜ ବସ୍। ଗାଇସ୍, ଆଗକେ ଦେଖମା ଚଲ, ପାର୍ ହମା। ଆଗକେ ଦେଖ ଗାଇସ୍। ପାର୍ ହେଇ ପାରବା ଗାଇସ୍। ଦେଖୁଥିବ ଇଆଡ଼େ। ଭିତରକେ ଯାଉଛୁ ଏଣ୍ଟ୍ରି। ମଜା ଲାଗ୍ବା ଗାଇସ୍, ଏଖେନ୍ ବୁଲବାର୍ ଲାଗି। ଇଆଡ଼େ। ଦେଖୁଥିବ, ପୁରା ଫାଇନାଲି ବୁଲୁଛୁ, ଭିତରେ ଆଇଗଲୁ। ଗାଇସ୍, ଆଇସ୍କ୍ରିମ୍ ଘିନମା। ଆରେ ଗାଇସ୍, ଦେଖମା। ଆରେ ଆସିକରି କାଣା ବୁଝছি ଭିତରରୁ ବୁଲିକରି। ଆଗରେ ଦେଖମା, ଚଲ। ଦେ, ତୋର ବୋହୂ ମତେ ଦେଖା। ଦେଖା। ଫାଇନାଲି ଗାଇସ୍, ଦେଖୁଥିବ, ବୁଲୁଛୁ ଆମେ ମେଲା। ପୁରା ବହୁତ ଭିଡ଼ ଅଛେ ପୁରା। ଦେଖୁଥିବ ଇଆଡ଼େ। ଡଷ୍ଟ ଫଷ୍ଟ ବି ହଉଛେ ଗାଇସ୍। ଇଆଡ଼େ ବୁଲୁଛନ୍ ଲୋକମାନେ। ଇଆଡ଼େ କାଣା ଅଛେ ଦେଖମା। ଓ, ଲେଡ଼ିସ୍ ମାନଙ୍କର ଇଏ ଅଛେ। ଦେଖୁଥିବ, ଭରି ଦେଇଛେ। ଗାଇସ୍, ବ୍ଲଗିଂ କରବାଟା ବହୁତ ମୁସ୍କିଲ ହଉଛେ। ଭିଡ଼ ଯେ ଭିଡ଼ ଦେଖୁଥିବ। କେତେ ଭିଡ଼। ହେଲିକପ୍ଟର କେନ୍ଦ୍ର ଅଛି। ମୁଇଁ ଏନ୍ତା ବସେ ବୋଲେ ମୋର୍ ବାପା ଦେଖୁନ୍, ତାକୁ ବହୁତ ଖୁସି ହୁଅନ୍। ମୋର୍ ବୁଆ ତ ଜାନିଛୁ ଅଲଗା ବାଲା। ଏଠି ମ୍ୟୁଜିକ୍ ଦିଦି। ଦେଖେଇଛି ତ, ଏଇ ଛୁଆଟା ଖାଲି ଦେଖା। କେନ୍ତା ଲାଗୁଛେ ଗୌରୀ, ହେଲିକପ୍ଟର ଥି ବସିକିନା? ତୁଇ ଗୋଟେ ବସ୍। ଗୌରୀ, ଗୌରୀ, ଇଆଡ଼େ, ଇଆଡ଼େ। ଇଆଡ଼େ, ଇଆଡ଼େ, ଗୌରୀ, ଇଆଡ଼େ। ଦେଖ, ଦେଖ, କେନ୍ତା ବସିଛେ। ଏ ଦିଦି। ହ୍ୟାଲୋ ଗାଇସ୍, ମତେ ଲାଇକ୍ ଆଉ କମେଣ୍ଟ କିଛି ନି କର, ପୁରା ମାର ପଡ଼ିଯିବା ଦେଖି ପାରୁଥିବ। ପୁରା ବ୍ୟାଣ୍ଡ ବାଜିଗଲା ଗାଇସ୍, ପୁରା ବୁଲି ବୁଲି ପୁରା 4000 ଟଙ୍କା ପୁରା ସରେଇକରି ଦଉଛେ। ଭିଡ଼ ଯେ ଭିଡ଼ ଦେଖୁଥିବ, ପୁରା ଭିଡ଼। ଏ ଦେଖ। ଟ୍ରେନ୍ ପଲାବା, ଟ୍ରେନ୍ ଟାଇମ୍ ହେଲାନ। ଚଲୋ ଦେଖି କାଣା ହଉଛି। ଇଆଡ଼େ ପୁରା ଭରି ଗଲାନ ଗାଇସ୍, ଇଆଡ଼େ ଦେଖୁଥିବ। ପୁରା ମିନି ଷ୍ଟପ୍ ଚାଲିଛେ। ଇଆଡ଼େ ଚପଲ ଦେଖମା, ଚପଲ। ନି ନଉ ଆଜ୍ଞା, ରୁକିବ। ବହୁତ ବହୁତ ଭିଡ଼ ଗାଇସ୍ ପୁରା। ଦେଖୁଥିବ। ହାଲତ ଖରାପ ହେଇଗଲାନ ଗାଇସ୍। ଠିକ୍ ଅଛେ, ବାଏ ଗାଇସ୍। ଫାଇନାଲି ଗାଇସ୍, ମେଲା ବୁଲିକିରି ଘରକେ ପଲେଇ ଆଲୁ। ଏଖେନ୍ ଟାଇମ୍ ହେଇଛେ ତମର 6:30 ହେଇଛେ। ଭଲ୍ ଲାଗଲା ଗାଇସ୍ ମେଲା ବୁଲିକିରି, ବଢ଼ିଆ ଲାଗଲା ପୁରା, ବହୁତ ଖୁସ୍ ଅଛେ ଆଜ୍ ବୁଲିକିରି ଗାଇସ୍। ତମର୍ ଲାଗି ଖାସ୍ ଯାଇଥିଲେ ଗାଇସ୍ ମେଲା ଦେଖାବାର୍ ଲାଗି, ବାମଡ଼ା ମେଲା। ବୁଲଲୁ, ଚାଲଲୁ, ଖାଇଲୁ, ପିଇଲୁ, ସବୁ ଭିଡ଼ିଓରେ ଦେଖିପାରବ, ବ୍ଲଗ୍ରେ। ମସ୍ତ ଲାଗଲା। ଆଉ ତମେ ବି କେନ୍ ଦିନେ ଆସ ବାମଡ଼ାକେ ବୁଲବାର୍ ଲାଗି, ବୁଲି ଚାଲିକିରି ଯାଅ, ପୁରା ବହୁତ ଭିଡ଼। ଲୋକ୍ ବାକ୍ ସବୁ ପୁରା ମିଠା ଖଜା। ମନ୍ଦିର ବି ଭଲ୍ ଅଛେ, ଜଗନ୍ନାଥ ମନ୍ଦିରଟା ହେନ ଗାଇସ୍। ଓହ, ମସ୍ତ ଲାଗଲା ଗାଇସ୍, ବଢ଼ିଆ ବି ଲାଗଲା, ଖୁସ୍ ଅଛେ ପୁରା। ଗାଇସ୍, ଆଇଜର ବ୍ଲଗ୍ଟା ଯଦି ତମକେ ଭଲ୍ ଲାଗବା, ଲାଇକ୍ କର, କମେଣ୍ଟ କର, ଆଉ ମୋର୍ ନୂଆ ଆଇଛ ଯେ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଗାଇସ୍। ତମର୍ ଲାଗି ଗାଇସ୍ ମୁଇଁ ମେହନତ କରୁଛେ, ମତେ ପ୍ଲିଜ୍ ଟିକେ ସପୋର୍ଟ କର। ଆଇଜର ଭିଡ଼ିଓ ଏନ୍ତା ଇଟା ଏଣ୍ଡ କରମି କହୁଛେ ଗାଇସ୍, କିଛି ଭୁଲ୍ ହେଇଥିଲେ କ୍ଷମା କରବ। ମୋର୍ ଭାଇ ଭଉଣୀ ମାନେ ସଭେ ଦେଖୁଥିବ ହେଲେ ମୋର୍ ଭିଡ଼ିଓ, ଆଉ ମୋର୍ ଭିଡ଼ିଓ କେତେ ଦୂର ଯାଉଛେ, କେତେ ମାନେ କେତେ ଜାଗା କେତେ ଭାଇରାଲ୍ ହଉଛେ, କେନ୍ ଜାଗା, କେନ୍ ଡିଷ୍ଟ୍ରିକ୍ଟ, କେନ୍ ଆମର୍ ଷ୍ଟେଟ୍ ଯାଉଛେ, ମୋକେ କମେଣ୍ଟ କର, ବତାଅ ଯେ ମୁଇଁ ଜାନବି ମୋର୍ ଭିଡ଼ିଓଟା ଏତ୍କି ଦୂର ଯାଉଛେ, ଆଉ ମୁଇଁ ଖୁସ୍ ହେମି ଗାଇସ୍। ସଭେ ଭଲ୍ ଭଲ୍ ଥିବ ଗାଇସ୍, ବଢ଼ିଆ ଥିବ ଭଗବାନଙ୍କ ଦୟାରୁ। ଜୟ ମା ସମଲେଇ, ବାଏ। ଦେଖା ହେମା ନେକ୍ସଟ ଭିଡ଼ିଓରେ ଗାଇସ୍, ବାଏ।